କରି ଆସ। ହ୍ୟାଲୋ ଆଜ୍ଞାମାନେ, ଜୁହାର। ମୁଇଁ ସୁମନ, ଆଉ ଆଜି ବର୍ତ୍ତମାନ ମୁଇଁ ଅଛେଁ ବହୁତ ଦୁରିଆରେ, କଟାବାଞ୍ଜି ବଙ୍ଗୋମୁଣ୍ଡା ପାଖରେ। ଆଉ ସକାଲୁ ସକାଲୁ ଆସିଯାଇଛେଁ ମୁଇଁ ପୁଟଲ୍ ବେର୍‌କେ। କେନ୍ତା ପୁଟଲ୍ ଚାଷ୍ କରାହେଇଛେ, କାଣା କରାହେଇଛେ, ଆସୁନ୍ ଦେଖମା। ଇଟା ହଉଛେ ପୁଟଲ୍ ବେର୍। ଚାଷଟା ବହୁତ ବଢ଼ିଆ ହେଇଛେ। ପୁଟଲ୍ ଇଟା ଚାଷଟା ଭିଡ଼ିଓରେ ଦେଖବେ ଆପଣମାନେ, କେନ୍ତା ଲାଗ୍ବା କହେବେ। ପୁଟଲ୍‌ଟା ବହୁତ ବଢ଼ିଆ ହେଇଛେ। ଇଟା ହଉଛେ ଆମର୍ ଶ୍ୱଶୁର୍ ଘର୍ ଗାଁରେ ଅଛେଁ ମୁଇଁ। ଇଟା ଆମର୍ ଶ୍ୱଶୁର୍ ଘର୍ ବାରି ଏକା। ଇଟା ଦେଖମି ଟିକେ କେନ୍ତା ଚାଷ୍ ହେଇଛେ, କାଣା ହେଇଛେ, ଆପଣମାନକେ ଟିକେ ଦେଖାମା। ଆଉ ଆସୁନ୍ ଦେଖାମା। ଦେଖୁନ୍, ଇଟା ପୁଟଲ୍ ବହୁତ ବଢ଼ିଆ ଫଲିଛେ। ଦେଖୁନ୍, ଇଟା ଆମେ ତୁଲୁଛୁ ସକାଲୁ ସକାଲୁ। ଆଜି ହଉଛେ ରବିବାର, ସକାଲୁ ସକାଲୁ ଆମେ ପୁଟଲ୍ ତୁଲୁଛୁଁ। ଆଉ ରବିବାର ବଜାର ଅଛେ ଆଜି ବଙ୍ଗୋମୁଣ୍ଡା। ଆଉ ଦେଖାମା ପୁଟଲ୍ କେତେ ତୁଲୁଛୁଁ ଆଉ କେନ୍ତା ବାହାରୁଛେ ପୁଟଲ୍ ଦେଖାମା। ଚାଲୁନ୍ ଦେଖାମା ପୁଟଲ୍ ଚାଷ୍ କେନ୍ତା ହେଇଛେ, ଆମର୍ ଶ୍ୱଶୁର୍ ଘରଟା ଦେଖାମା।